ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ତ କେନ୍ତା ଅଛ ଗାଇସ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ତ ଗାଇସ୍, ଆଜି ହଉଛି ମହାଶିବରାତ୍ରି, ତ ଆମେ ଯାଉଛୁ ମନ୍ଦିର। ଆଉ ଲୋକମାନେ ବହୁତ ଆନା ଜାନା ହଉଛନ୍, ତ ଭିଡିଓ ବନେଇ ନି ହେବା। ତ ଗାଇସ୍, ଲୋକମାନେ ଆନା ଜାନା ହଉଥିଲେ, ତ ମୁଇଁ ଏନ୍ତା ଭିଡିଓ ଏକା କରିଛେଁ। ତ ଦେଖୁଥିବେ, ଇଟା ଫାର୍ମିଂ ଏରିଆ ହେ ଗାଇସ୍। ତ ଇନ ଚାଷ କରାହେଇଛେ, ଆଉ ଇଟା ବହୁତ ସୁନ୍ଦର ଦିଶୁଛେ, ଆଉ ବହୁତ ଦୂର ତକ୍ କରାହେଇଛେ ଗାଇସ୍, ଦେଖିପାରୁଥିବେ। ଏଇଟା ହଉଛି ଆମର ଗାଁ କ୍ରିକେଟ ଫିଲ୍ଡ, ଯେନ କି ଛୁଆମାନେ କ୍ରିକେଟ ଖେଲୁଛନ୍ ଗାଇସ୍। ତ ଫାଇନାଲି ଆମେ ମନ୍ଦିରକେ ପହଞ୍ଚି ଗନୁ ଗାଇସ୍, ଆଉ ବହୁତ ଭିଡ଼ ଅଛନ୍ ମନ୍ଦିରରେ। ତ ହେବା ବେଲେ ମୁଇଁ ଭିଡିଓ ତମକେ କରିକି ଦେଖାମି। ତ ଗାଇସ୍, ଦେଖିପାରୁଥିବେ କେତେ ଭିଡ଼ ଅଛନ୍। ତ ଆମେ ପୁରା ଗେଟ୍ ବାହାରେ ଠିଆ ହେଇଛୁଁ। ତ ଗାଇସ୍, ଆମର ପୂଜା ପାଠ ସରିଗଲା, ତ ଆମେ ଯିମା ଘର୍। ତ ମୁଇଁ ଇହାଦେ ଅଛେଁ ଆମର୍ ମନ୍ଦିରର ଗାର୍ଡେନ ପାଖେ, ତ ମୁଇଁ ତମକେ ତାର୍ ଭିଉ ଦେଖାମି। ଗାଇସ୍, ଇଟା ହଉଛେ ଆମର୍ ମନ୍ଦିରର ଗାର୍ଡେନ, ତ ଦେଖୁଥିବେ କେତେ ସୁନ୍ଦର ଅଛେ ଗାଇସ୍। ତ ମୁଇଁ ମନ୍ଦିରନୁ ବାହାରି ଆସିନିନ, ତ ଭିତରକେ ଯେଇନି ହୁଏ ଗାଇସ୍, କାହିଁକିନା ବହୁତ ଭିଡ଼ ଅଛେ। ତ ମୁଇଁ ବାହାରୁ ଏକା ତମକେ ଦେଖଉଛେଁ। ଗାଇସ୍, ଆମେ ଇହାଦେ ଚାଲ୍ ଚାଲ୍ ଯିମା ଘର୍। ତ ସୋ ଗାଇସ୍, ମୁଇଁ ଇହାଦେ ମନ୍ଦିରରୁ ଆସ୍ନି ଆରୁ ଆସ୍ଲା ପରେ ଏକା ଦୁକାନକେ ଆଇଛେଁ ଗାଇସ୍। ତ ଦେଖ, ଇଆଡ଼େ ମୋର୍ ଦାଦାର ତା ସାଇକେଲ